ଖାଲି ଯେ ବଡ଼ ବଡ଼ ସହର ମାନକୁ ସବୁ ପ୍ରକାର ସୁବିଧା ସୁଯୋଗ ଭିତରେ ଜନେ ବଢ଼ଲେ ଏକା ଯେ ଭଲ୍ ପ୍ରଫେସନାଲ ମଡେଲଟେ ହେଇପାରବା, ହେନ୍ତା ବିଲକୁଲ ବି ନାଇଁ ସେ। ଛୋଟ ଛୋଟ ସହର ମାନକୁ ବି ଏନ୍ତା ପ୍ରତିଭା ମାନେ ଅଛନ୍, ଯେନ୍ ମାନେ କି ମଡେଲିଂ ଦୁନିଆରେ ପାଦ ରଖବାର୍ ଲାଗି ସପନ ଦେଖସନ୍, ଆର୍ ଭଲ୍ ମଞ୍ଚଟେ ମିଲଲେ ସେମାନେ ନିଜକେ ପ୍ରମାଣିତ ବି କରସନ୍ ଆର୍ ସଫଲ ବି ହେସନ୍। ଆର୍ ଠିକ୍ ସେନ୍ତା ଜନେ ହଉଛନ୍ ବଲାଙ୍ଗୀରର ଅମୀରା ରଥ। ତ ତାଙ୍କର ବାବଦେ ଜାନମା। ସେ ଜନେ MBA ଛାତ୍ରୀ। କେନ୍ତିକିରି ସେ ମଡେଲିଂ ଦୁନିଆକେ ଆସବାର୍ ଲାଗି ଚିନ୍ତା କଲେ, ବଲାଙ୍ଗୀର ବାଗିର ଗୁଟେ ଜାଗାରୁ ସେ ଆସିକିରି, ତାଙ୍କର ଆଗକେ ସପନ କାଣା, ସେ ବାବଦେ ବି ଜାନମା। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଅମୀରା, ଆପଣଙ୍କୁ ତ ପହଲା ପହରା ଟୁକେଲ ପାୱାରକେ ସ୍ୱାଗତ। ଜୁହାର। ଆପଣ ମିସ୍ ଇଣ୍ଡିଆ ନୟନତାରାରେ ପାର୍ଟିସିପେଟ୍ କରିଥିଲେ, ଟୁରିଜମ ଆମ୍ବାସେଡର ବି ରହିଛନ୍, ଜିତିଛନ୍। ତ ଆପଣ ଇ ବାବଦେ କାଣା କହେବାର୍କେ ଚାହୁଁଛନ୍? କେତେ ଆପଣଙ୍କୁ ଖୁସ୍ ଲାଗ୍ସି? କାରଣ ସାଙ୍ଗେ ସାଙ୍ଗେ ଆପଣ MBA ବି ଷ୍ଟୁଡେଣ୍ଟ, ତ ଇ ନେଇକିରି ଆପଣଙ୍କର କହେବାର କାଣା ଅଛି? ଫାର୍ଷ୍ଟ କଥା ତ, ବଲାଙ୍ଗୀରରୁ ମୁଇଁ ବିଲଙ୍ଗ କରସି। ତାପରେ ସେନୁ ନାଇଁ ଭାବିଥାଇ କି ମୁଇଁ ସଡନଲି ଏତ୍କି ବଡ଼ ପ୍ଲାଟଫର୍ମରେ ଆସିକିରି ଏତ୍କି ସାରା ଆଚିଭମେଣ୍ଟସ୍ ପାଇମି। ବଟ୍ ଯେତେବେଳେ ଆମର କମ୍ପିଟିସନ୍ ଚାଲିଥିଲା, ସେତେବେଳକେ ଯାହା ବି ଧୀରେ ଧୀରେ ଆମର 3-4 ଦିନର କମ୍ପିଟିସନ୍ ଚାଲିଲା। ତ ସେ ଭିତରେ ଧୀରେ ଧୀରେ କରି 2 ଦିନ ଗଲା, ତାପରେ ଥାର୍ଡ ନମ୍ବର ଦିନ ମୁଇଁ ଧୀରେ ଧୀରେ ମାନେ ପାଇବା ଷ୍ଟାର୍ଟ କଲି। ସେଇ ଫାର୍ଷ୍ଟ, ମାନେ ସେଇ ଥାର୍ଡ ଦିନ ହିଁ ମୋର ଲାଗି ସବୁଠାରୁ ଲକିଏଷ୍ଟ ଥିଲା, କାହିଁକି ସେଦିନ ଏକା ମୁଇଁ ଏକା ସାରି ଦୁଇଟା ସବ୍ ଟାଇଟଲ୍ ପାଇଥିଲି। ସେଟା ବହୁତ ବଡ଼ ଆଚିଭମେଣ୍ଟ ଥିଲା। କାଁ ହେଲା ଯେ କି ନ୍ୟାସନାଲ୍ ରାଉଣ୍ଡରେ ଯେତେବେଳେ ମୁଇଁ ଆମର ନ୍ୟାସନାଲ୍ ବର୍ଡ ଯେନ୍ଟା କି ମୟୂର, ତାକେ ମୁଇଁ ରିପ୍ରେଜେଣ୍ଟ କଲି, ଆଉ ସେଥିରେ ଯାହା ଯାହା ବି କଷ୍ଟ୍ୟୁମ୍ ଥିଲା ଆମମାନଙ୍କର, ସବୁଥିରୁ ସେଟା ସମସ୍ତଙ୍କେ ଭଲ୍ ଲାଗଲା, ଜଜେସ୍ ମାନକେ। ତ ସେଟା ସେଥିର୍ଲାଗି ପାଇଲି, ଆଉ ସେଥିର୍ଲାଗି ମୁଇଁ ବହୁତ ଖୁସ୍ ବି। କାଁ ହେଲା ଯେ ନ୍ୟାସନାଲ୍ ବର୍ଡ ଗୋଟେ ଏତେ ଇଟା ନାଇଁ ସେ, ତ ତାକେ ରିପ୍ରେଜେଣ୍ଟ କରିକିରି ମୁଇଁ ବହୁତ ଖୁସ୍ ବି। ତ ସେଥିର୍ଲାଗି ସେଟା ମୋର୍ ଲାଗି ବହୁତ ଖୁସିର କଥା କି ଏତ୍କି ଛୋଟ, ମାନେ ସେ ସପନଟା ମୋର୍ ଷ୍ଟାର୍ଟିଂରୁ ଥିଲା, ବଟ୍ ମୁଇଁ ନାଇଁ ଶୋ କରୁଥାଇ କାହାକେ। ବଟ୍ ଯେହେତୁ ଧୀରେ ଧୀରେ ସାର୍ଙ୍କର, ଶାଶ୍ୱତ ସାର୍ଙ୍କର ଯେତେବେଳେ ପ୍ଲାଟଫର୍ମଟା ଆସିଲା, ଧୀରେ ଧୀରେ ବଢ଼ିତେ ଗଲେ ମୋର୍ କନଫିଡେନ୍ସ ଲେଭେଲଟା ବଢ଼ି ବି ଗଲା। ଆଉ ସେନ ଧୀରେ ଧୀରେ କରି ପାଇଲା ପରେ ମତେ ବହୁତ ଖୁସ୍ ବି ଲାଗଲା। ବଲାଙ୍ଗୀର ବାଗିର ଗୁଟେ ଜାଗାରେ କେତେ ଚ୍ୟାଲେଞ୍ଜ ଆଏ ଯେ ଗୁଟେ ଟୁକେଲଟେ ଯଦି ଛୋଟ ଦିନୁ ସପନ ଦେଖବା ଯେ ମତେ ଆଗକେ ଯାଇକରି ଗୁଟେ ମଡେଲଟେ ହେବାର ଅଛି, ଆଉ ଆପଣଙ୍କର ଫ୍ୟାମିଲିରୁ କେତେ ସପୋର୍ଟ ରହେସି? କାରଣ ଗୁଟେ ଗୁଟେ ଛୋଟ ସହରରେ ଆପଣ ମାନେ ଦେଖବାର୍କେ ମିଲସି ଯେ, ମାନେ କେତେଟା ଫ୍ୟାମିଲିରେ ସେତ୍କି ସପୋର୍ଟ ନାଇଁ ବି ମିଲି, ସେତ୍କି ସମର୍ଥନ ନାଇଁ ବି କରନ୍। ମଡେଲିଂ ହେଲେ ଗୁଟେ ଅଲଗା ଫେର୍ ନଜର ଆସିଯାଏସି। ତ ଆପଣଙ୍କର ପରିବାରରେ, ଆପଣଙ୍କର ଘରେ ଆପଣଙ୍କୁ କେନ୍ତା ସମର୍ଥନ କରସନ୍? ଆଉ ବଲାଙ୍ଗୀର ବାଗିର ଗୁଟେ ଜାଗାନୁ, ଯେନ୍ଟା ମୋର୍ ପହଲା ପ୍ରଶ୍ନ ଥିଲା ଯେ କେତେ ଚ୍ୟାଲେଞ୍ଜିଂ ଆଏ? ଯେହେତୁ ବଲାଙ୍ଗୀର ଜାଗା, ଜାଣିଛୁ ଆମେ, ସେତେ ବଡ଼ଟା ନାଇଁ ସେ, ବଟ୍ ସେନ ସୋସାଇଟି ଲାଇକ୍ ଏବେ ଧୀରେ ଧୀରେ ଆକ୍ସେପ୍ଟ କରି ବସୁଛନ୍ କି ଲାଇନ୍ ଗୁଡ଼ା ସବୁ ଏନ୍ତା ଅଛେ କହିକି। ଫ୍ୟାମିଲିରେ ଷ୍ଟାର୍ଟିଂରୁ ସପୋର୍ଟ ନାଇଁ ଥାଇ, ଲାଇକ୍ ମାନେ ଫାଦର, ମାନେ ବାପା ଯେତେବେଳେ ଏଟା ନାଇଁ କରୁଥାଇ, ଧୀରେ ଧୀରେ ଦେଖିକିରି ସେ ବି ସପୋର୍ଟ କରି ବସଲେ। ମଡେଲିଂ ଲାଗି ଯେହେତୁ ମାନେ ଗୋଟେ ଅଲଗା ଚିନ୍ତାଧାରାଟେ ଆସିଯାଏସି, ସେଟା ଅଛେ, ବଟ୍ ଷ୍ଟିଲ୍ ମୁଇଁ ସେ ସବୁକେ ଓଭରକମ୍ କରିକିରି ଆଗକେ ବଢ଼ବାର୍ ଲାଗି ଟ୍ରାଏ କରୁଛେ। ପ୍ରୋବ୍ଲେମ୍ସ ଆସବା, ବଟ୍ ନିଜର ଗୋଟେ ଇଚ୍ଛା ଶକ୍ତି ଯେତେ ଅଛେ, ସବୁ ଯେତେବେଳେ ଆସିଯାଏସି, ସେତେବେଳକେ ନିଜକେ ସେଟା ଷ୍ଟ୍ରେନ୍ଥ ଦେସି। ତ ସେଟା ହିସାବରେ ଆଗକେ ଯିବାର୍ ଲାଗି ସେଟା ମତେ ବହୁତ ହେଲ୍ପ କରୁଛେ ଏବେ। ଆପଣ ମାନେ କ୍ରାଉନ୍ ପିନ୍ଧବାର୍ ଯେନ୍ ସପନଟା କେବେ ଦେଖିଥିଲେ? ମାନେ ଛୋଟ ଦିନୁ ଏକା ଆପଣ ଭାବୁଥିଲେ କି ନାଇଁ, ଯେତେବେଲେ ଧୀରେ ଧୀରେ ବଡ଼ ହେଲେ, ମାନେ ତାର୍ ପରେ ଆପଣଙ୍କର ମନ ଭିତରକେ ଆସଲା ଯେ ଏନ୍ତା କିଛି କର୍ମି ବୋଲିକରି? ଆଉ କାହାକେ ଦେଖିକିରି ଆପଣ ଇନ୍ସପାୟାର ହେସନ୍ ଫ୍ୟାସନ୍ ଦୁନିଆରେ? ଆକ୍ଚୁଆଲି ସପନଟା ମୋର୍ ଛୁଆ ଦିନୁ ନାଇଁ ଥାଇ, କିନ୍ତୁ ମୁଇଁ ଡ୍ୟାନ୍ସ ଲାଗି ବହୁତ ଇଣ୍ଟରେଷ୍ଟେଡ୍ ଥିଲି, ବଟ୍ ସେତାର୍ ଲାଗି ପ୍ଲାଟଫର୍ମ ନାଇଁ ଥାଇ। ତ ଧୀରେ ଧୀରେ କି ଏବେ ଜଷ୍ଟ ଲକଡାଉନରେ ହିଁ ମୁଇଁ ସାର୍ଙ୍କର ଆଡଭର୍ଟାଇଜଟା ଦେଖିଥିଲି, ମାନେ ପୋଷ୍ଟ ଯେତେବେଳେ ସେ ସେୟାର କରିଥିଲେ କି ଏନ୍ତା କିଛି ପ୍ଲାଟଫର୍ମଟେ ଆସୁଛେ, ଆଉ ସେଥିରେ ମୁଇଁ ଚାନ୍ସ ପାଇଲି, ମୁଇଁ ଭାବିଲି କି let's try. Show try କଲା ଭିତରେ ଭିତରେ ମୋର୍ ଲାଗି ଗୋଟେ ମାନେ ଭିତରେ ଗୋଟେ ଜିଜ୍ଞାସାଟେ ପଳେଇ ଆସିଲା କି ଚାଲ, ଏତ୍କି ଦୂର ଆସ୍ଲିନ, ତ ସେଟା ମତେ ଆଗ୍କେ ନେଇ ପାରବା। ତ ଧୀରେ ଧୀରେ ସେଥିରେ ମତେ ଏକା ମାନେ ଇନ୍ସପାୟାର କଲା କି ମୁଇଁ ଆଗ୍କେ ଯିମି, ଯଦି ମୁଇଁ ପାରୁଛେଁ ତ କିଛିଥିରେ ତ ବାଧ୍ୟ କରିକି ଦେଖାମି। ତ ସେଟା ହିଁ ମୋର ବେଶୀ ଇନ୍ସପିରେସନ୍ ଥିଲା। ଆଉ ସପୋର୍ଟ ଯେହେତୁ ମାନେ ମା ମାନଙ୍କର ସମସ୍ତଙ୍କର ସପୋର୍ଟ ଥିଲା। ଆଉ ବେଶୀକିରି ମୋର୍ ବଡ଼ ଭଉଣୀ ଯେନ୍ଟା, ସେ ମତେ ସବୁଠାରୁ ବେଶୀ ଇନ୍ସପାୟାର କଲା। ସବୁଥିରେ ସପୋର୍ଟ, ସେ ତାର୍ ହିଁ ବହୁତ ରହିଛେ ସପୋର୍ଟ। ତ ସେଥିର୍ ଲାଗି ତାକେ ବହୁତ thank you ବି କହେବାର୍ ଲାଗି ଚାହୁଁଛେ। ଟୁକେଲଟେ ହିଁ ବୁଝି ପାରସନ୍ ଯେ ଆଉ ଗୁଟେ ଟୁକେଲର ମନ ଭିତରେ କାଣା ଇଚ୍ଛା ଅଛେ। ଭଲ୍ କଥା। ଯେ ଆଉ ଗୁଟେ କଥା ଯେ ଆପଣ MBA student ବି, ଆଉ ଆପଣଙ୍କର ମାନେ କହିପାରମା ଯେ ଗୁଟେ ହିସାବେ ନିଶା ମଡେଲିଂ କରବାରଟା। ତ ମଡେଲିଂ କରବାରଟାକେ ଏକା ଆପଣ ଆଗକେ ନିଜର ପ୍ରଫେସନ୍ ହିସାବରେ ଦେଖବାର୍କେ ଚାହୁଁଛନ୍ କି ଅଲଗା କିଛି କରବାର୍କେ ଚାହୁଁଛନ୍ କି ମୋଟାମୋଟି ହିସାବେ ଯଦି ମୁଇଁ ପଚରାମି ବେଲେ ଆଗକେ ଆପଣଙ୍କର ଏମ୍ କାଣା? ଆଉ ମାନେ ଇଟା ସବୁରୁ ବହୁତ ଜରୁରୀ ଆଏ ଯେ ଛୋଟ ଛୋଟ ଜାଗାରୁ ଯେତେବେଲେ ଜଣେ ବିଲଙ୍ଗ କରୁଥିସି, ନିହାତି ଭାବେ ମାନେ ଫ୍ୟାସନ୍ ହେଲା, ମଡେଲିଂ ହେଲା, ଇ ସବୁ ଗୁଟେ ହେତ୍କି ସହଜ ନାଇଁ ଥାଏ। ତ ଆପଣ ଆଗକେ ବାହାରକେ ଯାଇକିରି କିଛି କରବାର୍ ଲାଗି ଚାହୁଁଛନ୍ କାଏଁ? ଆଉ ଇନେ କେନ୍ତା ତାର ମାନେ ଦେଖୁଛନ୍, କେତେ ସୁଯୋଗ ରହିଛେ ଆମର ଲୋକାଲ ସ୍ଥାନୀୟ ଅଞ୍ଚଳନେ, ଆଉ କେନ୍ତା କାଣା ଦେଖୁଛନ୍? ଆକ୍ଚୁଆଲି ଏବେକା ଆଜିକାଲି ମଡେଲିଂକେ ବହୁତ ଜଣ ଆକ୍ସେପ୍ଟ କରି ବସଲେନ। ଏଇ ଲାଇନ୍ରେ ବହୁତ ଜଣ ନିଜକେ ମାନେ ଧୁରନ୍ଧର କରି ବସଲେନ। ଆଉ ତାପରେ ଏଇ ମଡେଲିଂ ଲାଇନ୍ଟା ଆକ୍ଚୁଆଲି ଏନ୍ତା ଏ ଯେ କି ଯିଏ ଭଲସେ ନେଇ ପାରଲା, ସେ ବହୁତ ଏଷ୍ଟାବ୍ଲିଶ କରିଯିବା। ଆଉ ନିଜର ଗୋଟେ ଯେତେବେଳେ ଇଚ୍ଛା ଅଛେ, ବାଧ୍ୟ କିଛି ନା କିଛି କରବା ସେ। ମଡେଲିଂ ଲାଇନ୍ଟା ମୁଇଁ ଚାହୁଁଛେ କି ମୋର ଗୋଟେ ମାନେ ପର୍ସନାଲି ନାଇଁ, ଗୋଟେ ପ୍ୟାସନ୍ ହିସାବରେ ନେମି, ତାର୍ ସାଙ୍ଗେ ପ୍ରଫେସନ୍ ହିସାବରେ ବି ନିଜକେ ଏଷ୍ଟାବ୍ଲିଶ କରବାର୍ ଲାଗି ଚାହୁଁଛେ। ତାର୍ ସାଙ୍ଗେ ନିଜେ ସେଲ୍ଫ ଇଣ୍ଡିପେଣ୍ଡେଣ୍ଟ ହେଇକିରି ସବୁକେ ବାଲାନ୍ସ କରିକିରି ହିଁ ରଖବାର୍ ଲାଗି ଚାହୁଁଛେ। ଟୁକେଲ୍ ମାନକୁ କାଣା କହେବେ ଆପଣଙ୍କର ଏଜ୍ର, ଯେନ୍ ମାନେ ଆପଣଙ୍କର ବାଗିର୍ ଇଚ୍ଛା ତ ବହୁତ ରଖୁଥିବେ, କିନ୍ତୁ ସେ ପ୍ରକାର ସୁଯୋଗର ଅଭାବରେ କି ସେ ପ୍ରକାର ସମର୍ଥନ ନାଇଁ ମିଲୁଥିବା, ସେଥିର୍ଲାଗି ଆଗକେ ବଢ଼ି ନାଇଁ ପାରୁଥିବେ? ତ ଆପଣଙ୍କର ବି ଅସୁବିଧା କିଛିଟା ଥିଲା, ଆଉ ସେ ସବୁ ଭିତରେ ଆପଣ ଗୁଟେ ମଞ୍ଚ ପାଇଲେ ଆଉ ନିଜକେ ଆପଣ ପ୍ରମାଣିତ କରିକିରି ଦେଖାଲେ। ସେ ଝିଅମାନଙ୍କୁ ଆପଣ କାଣା କହେବାର୍କେ ଚାହେଁବେ, ଯେନ୍ ମାନେ ଆପଣଙ୍କର ବାଗିର୍ ସପନ ଦେଖୁଥିବେ ଯେ ମୁଇଁ ଆଗକେ ଯିମି, ଇଟା ମୋର୍ ସପନ ଆଏ, ପୂରା କରମି, କାଣା କହେବେ? ସମସ୍ତଙ୍କେ କହେମି କି ସମସ୍ତେ ନିଜର ନିଜର ଭିତରର୍ ଗୁଣଟା ଜାଣୁନ୍। ସେମାନେ ଯେତେବେଳେ ଗୁଟେ ବି ଅପରଚ୍ୟୁନିଟିସ୍ ଆସୁଛେ, ସେମାନେ ତାକେ ଆଭେଲ୍ କରବାର୍ ଲାଗି ଟ୍ରାଏ କରୁନ୍। କାଁ ହେଲା ଯେ ଛୋଟ ଛୋଟ ଅପରଚ୍ୟୁନିଟିସ୍ ଆମକେ ବହୁତ ବଡ଼ ପ୍ଲାଟଫର୍ମରେ ପହଞ୍ଚେଇ ପାରବା। ଆଉ ଯେତେବେଳେ ବି ଚାହୁଁଛନ୍, ନିଜକେ ସବୁବେଳେ ପ୍ରୁଭ୍ କରବାର୍ ଲାଗି ଟ୍ରାଏ କରୁନ୍। କେତେବେଳେ ବି ନିଜକେ ଛୋଟ ନାଇଁ ଭାବୁନ୍, କେତେବେଳେ ବି ନିଜକେ ସବୁବେଳେ ପଛେ ନାଇଁ ଭାବୁନ୍। ଯେତେ ସବୁ ପ୍ରୋବ୍ଲେମ୍ ହେଲେ ବି ଦିନେ ନା ଦିନେ ୱିନ୍ ବାଧ୍ୟ କରବେ। ତ ସେଥିର୍ ଲାଗି ସବୁବେଳେ ନିଜର ଟ୍ରାଏ ବନେଇ ରଖୁନ୍, ଏଫର୍ଟ ଦେଇତେ ଚାଲୁନ୍। ତ ସେଟା ହିଁ ଆପଣମାନକେ ସବୁବେଳେ ହାଇ ପୋଜିସନରେ ରଖବା। ବହୁତ ବହୁତ ଧନ୍ୟବାଦ ଅମୀରା। ଶୁଣୁଥିଲେ ଆପଣମାନେ ଅମୀରାଙ୍କୁ। ତାଙ୍କର କହବାର୍ କଥା ହେଲା ଯେ ଆପଣ ଛୋଟ ଜାଗାରୁ ହେଇଥାଉନ୍ କି ବଡ଼ ଜାଗାରୁ ହେଇଥାଉନ୍, ଆପଣଙ୍କର ଭିତରେ ଯଦି କିଛି କରବାର୍ ଇଚ୍ଛା ଅଛେ ବେଲେ, ଆପଣଙ୍କୁ ଯଦି ଯେତେବେଲେ ବି ମଞ୍ଚଟେ ମିଲୁଛେ ବେଲେ, ସେତେବେଲେ କିଛି କରିକିରି ଦେଖେଇ ଦଉନ୍। ଆପଣଙ୍କର ଭିତରେ ଯଦି କିଛି କରବାର୍ ସପନ ଦେଖୁଛନ୍ ବେଲେ ସୁଯୋଗ ମିଲବା, ଆର୍ ସେ ସୁଯୋଗକେ କେଭେ ବି ହାତଛଡ଼ା ନାଇଁ କରବାର୍ କଥା। ଆର୍ ସେ ସବୁ ଟୁକେଲ୍ ମାନେ ଯେନ୍ ମାନେ କି କିଛି ଅଲଗା କରବାର୍ ସପନ ଦେଖୁଛନ୍, ସେମାନଙ୍କର ଲାଗି ଅମୀରା ବି ଜଣେ ଉଦାହରଣ। ତ ଆମେ ଯେତେବେଲେ ଟୁକେଲ୍ ପାୱାରର କଥା କହେସୁଁ, ଆଏଜକାଲି ଟୁକେଲ୍ ମାନେ ସବୁ ଦିଗେ ଆଗକେ ବଢୁଛନ୍, ଖାଲି ସେମାନଙ୍କୁ ଯଦି କିଛି ଦରକାର ଟିକେ ସମର୍ଥନ। ଆପଣମାନେ ଇନିକିରି କାଣା କହେବାର୍କେ ଚାହୁଁଛନ୍, ଭିଡିଓରେ କମେଣ୍ଟ କରିକିରି ବତଉନ୍। ଯଦି ଦେଖୁଛନ୍ ଫେସବୁକରେ, ଲାଇକ୍ କରୁନ୍, ସେୟାର କରୁନ୍। ଯଦି ଦେଖୁଛନ୍ ୟୁଟ୍ୟୁବରେ ବେଲେ ସବସ୍କ୍ରାଇବ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦଉନ୍। ଯଦି ଏନ୍ତା କରବେ, ଆମର ଭିଡିଓ ମାନେ ଆପଣଙ୍କର ପାଖକେ ଜଲଦି ଜଲଦି ପହଞ୍ଚି ପାରବା। ଜୁହାର।